ଜୟ ମା ସମଲେଇ, ଜୁହାର। ମୁଇଁ କୁମୁଦିନୀ ଆପଣମନକୁ ଫେର୍ ଥରେ ମୋର୍ ଚ୍ୟାନେଲ୍ କୁମୁଦିନୀ ଜୀବନ ଦର୍ପଣ ମୋଟିଭେସନ୍‌କେ ସ୍ୱାଗତ କରୁଛେଁ। ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ମୁଇଁ ବି ଭଲସେ ଅଛେଁ ଆପଣମାନଙ୍କର ଆଶୀର୍ବାଦରୁ। ଆଉ ପ୍ରାର୍ଥନା କରୁଛେଁ, ଭଗବାନଙ୍କର ଠାରେ ଗୁହାରି କରୁଛେଁ କି ଆପଣମାନଙ୍କର ଜୀବନ ସୁଖ ଶାନ୍ତିମୟ ହେଉ ଆଉ ମଙ୍ଗଳମୟ ହେଉ। ଫ୍ରେଣ୍ଡସ୍, ଆଏଜ୍ ହଉଛେ ଫେବୃଆରୀ 21 ତାରିଖ। ଆଜିର୍ ଦିନଟା ହଉଛେ ଗୁଟେ ସ୍ପେସିଆଲ୍ ଦିନ, ଯେନ୍ଟା କି ମାତୃଭାଷା ଦିବସ ଏ। ତ ଇ ମାତୃଭାଷା ଦିବସ ଉପଲକ୍ଷେ ଆପଣମାନକୁ ମୁଇଁ ଶୁନାବି ଦୁଇଟା ପଦ, ଯେନ୍ଟା କି ସ୍ୱଭାବ କବି ଗଙ୍ଗାଧର ମେହେର ମାତୃଭାଷା ବିଷୟରେ ଲେଖିଛନ୍, ଆଉ ଯେନ୍ଟା କି ବହୁତ ପପୁଲାର ଏ। ଫ୍ରେଣ୍ଡସ୍, ଆପଣମାନକୁ ସବୁନୁ ପହେଲେ ଆଏଜ୍ ମାତୃଭାଷା ଦିନର ଅନେକ ଅନେକ ଶୁଭେଚ୍ଛା ଆଉ ଶୁଭକାମନା, ଆନ୍ତରିକ ଅଭିନନ୍ଦନ। ତ ଆସୁନ୍ ଶୁନମା ସେ ପଦ ଦୁଇଟା। ପହେଲା ପଦ ହେଲା ଜନ୍ମଭୂମି କବିତାରୁ ଆନିଛେଁ ମୁଇଁ, ଯେନ୍ଟା କି ଲେଖିଛନ୍ କବି ଗଙ୍ଗାଧର ମେହେର। ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ। ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ତାକୁ ଯଦି ଜ୍ଞାନୀ ଗଣରେ ଗଣିବା, ଅଜ୍ଞାନ ରହିବେ କାହିଁ? ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ତାକୁ ଯଦି ଜ୍ଞାନୀ ଗଣରେ ଗଣିବା, ଅଜ୍ଞାନ ରହିବେ କାହିଁ? ଅର୍ଥାତ୍ ଇନେ କବି ଆମକୁ ଲେଖିକିରି ଜଣେଇଛନ୍, ଶିଖେଇଛନ୍, ଶିକ୍ଷା ଦେଇଛନ୍ କି ଯେନ୍ ମନୁଷ୍ ନିଜର୍ ମାତୃଭୂମି ଆଉ ନିଜର୍ ମାତୃଭାଷାକେ ଭଲ୍ ନି ପାଏ, କି ଯେନ୍ ମନୁଷ୍ର ହୃଦୟରେ ନିଜର୍ ମାତୃଭୂମି, ନିଜର୍ ମାତୃଭାଷା ପ୍ରତି ଭଲ୍ ପାଇବାର୍ ନିନ, ଭକ୍ତି ନିନ, ସମ୍ମାନ ନିନ, ସେ ତାକେ ଆମେ ଜ୍ଞାନୀ ଲୋକମାନଙ୍କର ଗଣରେ ଗଣି ନି ପାରୁଁ। ସେ ମନୁଷ୍ଟା ଜ୍ଞାନୀ ମନୁଷ୍ ବୋଲିକିରି କହା ନି ଯାଏ। ସେ ଯେତେ ବି ପଢ଼ିଥାଉ, ଯେତେ ବି ଲେଖିଥାଉ, କିନ୍ତୁ ଯଦି ଜଣେ ନିଜର୍ ମାତୃଭୂମି, ନିଜର୍ ମାତୃଭାଷା, ନିଜର୍ ସମାଜ, ନିଜର୍ ଜାତିକେ ଯଦି ଭଲ୍ ନି ପାଏଲା ବେଲେ ସେଟା ଜ୍ଞାନୀ ହେବାର୍ ଲାୟକ୍ ଲୋକ୍ ନୁହେଁ ସେ। ସେଟା ଆମକେ କବି ଇନେ ବୁଝେଇଛନ୍। ଆଉ ଆମକେ କବିଙ୍କର୍ ସେ ପଦରୁ ସେଟା ଶିଖିକିରି ନିଜର୍ ଜୀବନକେ ଆଗକେ ନେବାର୍ ଅଛେ। ଆଉ ଗୁଟେ ପଦ ହେଲା ଉଦ୍ବୋଧନ କବିତାରୁ, କବି ଗଙ୍ଗାଧର ମେହେରଙ୍କ ଉଦ୍ବୋଧନ କବିତାରୁ ଆନିଛେଁ। ପଦଟା ହେଲା, ଉଚ୍ଚ ହେବା ପାଇଁ କର ଯେବେ ଆଶା, ଉଚ୍ଚ କର ଆଗେ ନିଜ ମାତୃଭାଷା। ଉଚ୍ଚ ହେବା ପାଇଁ କର ଯେବେ ଆଶା, ଉଚ୍ଚ କର ଆଗ ନିଜ ମାତୃଭାଷା। କବି ଇନେ କହିଛନ୍ କି ଯଦି ଆମେ ବଡ଼୍ ହେବାର୍ ଲାଗି, ନିଜେ ପ୍ରତିଷ୍ଠିତ ହେବାର୍ ଲାଗି ଚାହେମା, ତ ସବୁନୁ ପହେଲେ ଆମକେ ନିଜର୍ ମାତୃଭାଷାକେ ଉଚ୍ଚ କରବାର୍ ଲାଗି ପଡ଼ବା, ବଡ଼୍ କରବାର୍ ଲାଗି ପଡ଼ବା। ଫ୍ରେଣ୍ଡସ୍, ଲୋକମାନେ ଅଛନ୍ କି ନିଜର୍ ଜାତି, ନିଜର୍ ସମାଜ, ନିଜର୍ ଭାଷା, ନିଜର୍ ପରମ୍ପରା, ଇ ସବୁକେ ଅଲଗା ଲୋକକେ ବତାବାର୍ ଲାଗି କି ଦୁନିଆ ସାମ୍ନା ନିକେ ଆନବାର୍ ଲାଗି ସବୁବେଲେ ସଂକୋଚ କରସନ୍। ସଂକୋଚ କରବାର୍ ନୁହେଁ ସେ, କାଁଜେ ବୋଇଲେ ଆମର୍ ନିଜର୍ ମାତୃଭାଷା ହିଁ ଆମର୍ ଲାଗି ମହାନ୍ ଏ, ଆମର୍ ନିଜର୍ ମାତୃଭୂମି ହିଁ ଆମର୍ ଲାଗି ମହାନ୍ ଏ। ଆପଣମାନଙ୍କୁ ମୁଇଁ ଇ ଭିଡ଼ିଓ ମାଧ୍ୟମରେ ରିକ୍ୱେଷ୍ଟ କରବି କି ସବୁବେଲେ ଆପଣମାନେ ନିଜର୍ ମାତୃଭୂମି, ନିଜର୍ ମାତୃଭାଷାକେ ଭଲ୍ ପାଉନ୍, ସବୁବେଲେ ନିଜର୍ ମାତୃଭାଷାକେ ସମ୍ମାନ କରୁନ୍, ଆଉ ନିଜର୍ ମାତୃଭାଷାକେ ସବୁବେଲେ ଉଚ୍ଚାରେ ରଖୁନ୍। କେବେ ବି ନିଜର୍ ମାତୃଭାଷାକେ ଜଣାବାର୍ ଲାଗି କି ନିଜର୍ ମାତୃଭାଷାକେ ବ୍ୟବହାର କରବାର୍ ଲାଗି ସଂକୋଚ ନି କରୁନ୍। ଇଟା ହିଁ ମୁଇଁ ଆପଣମାନଙ୍କୁ ଭିଡ଼ିଓ ମାଧ୍ୟମରେ ରିକ୍ୱେଷ୍ଟ କରୁଛେଁ। ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ ଗୁଟେ କମେଣ୍ଟ କରିକିରି ଜଣାବେ। ଆପଣମାନଙ୍କର କମେଣ୍ଟ ହିଁ ମତେ ଉତ୍ସାହିତ କରବା ଆଗେକେ ବଢ଼ବାର୍ ଲାଗି, ଆପଣମାନଙ୍କର ଲାଗି ନୂଆ ନୂଆ ମୋଟିଭେସନାଲ୍ ଭିଡ଼ିଓ ସବୁ ବନାବାର୍ ଲାଗି। ଆଉ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଛୋଟିଆ ଲାଇକ୍ଟେ କରିଦେବେ, ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ଥିର୍ ଲାଗି କି ମୋର୍ ନୂଆ ନୂଆ ଭିଡ଼ିଓ ନେକ୍ସଟ ଯେତେ ବି ଆସ୍ବା, ଆପଣମାନେ ତାର୍ ନୋଟିଫିକେସନ୍ ପାଇପାରବେ, ଜଲ୍ଦି କରି ଦେଖିପାରବେ। ତ ଫ୍ରେଣ୍ଡସ୍, ରଖୁଛେଁ ଆଜିର ଭିଡ଼ିଓଟା। କେନ୍ତା ଲାଗଲା ଆପଣମାନେ କମେଣ୍ଟ କରିକିରି ଜଣାବେ। ଜୁହାର।